ହ୍ୟାଲୋ ଫ୍ରେଣ୍ଡସ୍, କବିତା ଫୁଡ୍ ଚ୍ୟାନେଲ୍‌କେ ମୁଇଁ ସ୍ୱାଗତ କରୁଛେଁ। ଆଜ୍ ବନାମା ହେଣ୍ଡୁଆ ପାତଲ୍ ଚୁଟପୁଟା। ଆଦେ ମୁଇଁ ଗ୍ୟାସ୍ ଜଲେଇକି କଢ଼େଇ ବସେଇ ଦେଇଛେଁ। କଢ଼େଇଟା ଗରମ ହେଲେ ଏଖେନ୍ ତେଲ୍ ଦେଇଦେବି। କଢ଼େଇଟା ଗରମ ହେଇଗଲାନ, ମୁଇଁ ତେଲ୍ ଟିକେ ଏଇଥି ସରସୋ ତେଲ୍, ଆପଣମାନେ ଚାହିଁଲେ ରିଫାଇନ୍ ତେଲ୍ ବି ଦେଇପାରବେ। ଏଇଥି କମ୍ ତେଲ୍ ଲାଗ୍ସି, ମୁଇଁ କମ୍ ତେଲ୍ ଦେଇଛେଁ। ତେଲଟା ଗରମ ହେଇଗଲାନ, ମୁଇଁ ଏଥି ସରସୋ ଟିକେ ଦେଇ ଦଉଛେଁ। ଏଇଟା ମୁଇଁ ନେଇଛେଁ ଟମାଟର ତିନିଟା ଆଉ ଲେସୁନ ଆଉ କଞ୍ଚା ମର୍ଚି। ସରସୋଟା ଫୁଟି ସରଲେ କଞ୍ଚା ମର୍ଚି ଆଉ ଲେସୁନକେ ଦେଇଦେମା। ଏ ସରସୋଟା ଫୁଟିଗଲାନ, କଞ୍ଚା ମର୍ଚି ଆଉ ଲେସୁନ ଦେଇକି ଦେଇଦେମା। ତାପରେ ଏଥିକେ ହେଣ୍ଡୁଆକେ ଦେଇଦେମା। ଇଟାକେ ଏଖେନ୍ ଭଲ୍ କରି ଭାଜ୍ମା। ଇଟାକେ ଟିକେ ଭଲ୍ କରି ଭାଜ୍ମା, ହେଣ୍ଡୁଆକେ ଭଲସେ ଭାଜି ହେବା ଲେକିନ୍ ଲାଲ୍ ହେବା ଏନ୍ତା। ଆଉ ଏଥି ଆପଣମାନେ ଚାହିଁଲେ ହଳଦୀ ବି ଦେଇପାରବେ, ବାକି ମୁଇଁ ହଳଦୀ ଦେଇନି, ମତେ ଭଲ୍ ଲାଗେ ହଳଦୀ ଦେଲେ, ସେଥିପାଇଁ ମୁଇଁ ହଳଦୀ ନାଇଁ ଦେବା, ଆପଣମାନେ ହଳଦୀ ବି ଦେଇପାରବେ। ତ ଦେଖୁନ୍, ଏଟା ଲାଲ୍ ହେଇଗଲାନ, ଏଥି ଏଖେନ୍ ଟମାଟରକେ ଦେଇଦେମା। ତାରପରେ ଏଥିକେ ସ୍ୱାଦ ଅନୁସାରେ ନୁନ୍ ଦେଇଦେମା। ଏଟାକେ ମିଶେଇଦେମା। ଆଉ ଏଟାକେ ଏଖେନ୍ ଗ୍ୟାସ୍‌କେ ସିମ୍ କରିକି ଏଟାକେ ସିଝବାର୍ ଲାଗି ଛାଡ଼ିଦେମା। ଏଟା ଏଖେନ୍ ସିଝିଗଲାନ ଟମାଟରଟା, ଏଟାକେ ଏଖେନ୍ ଆମେ ବିଲେଇଦେମା। ଏଟାକେ ହାଇଥି ରଖମା ଏଖେନ୍ ଗ୍ୟାସ୍‌କେ। ଏଟାକେ ବିଲେଇ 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 କରି ପୁରା ଏଟାକେ କରିଦେମା। ଏଟାକେ ଏନ୍ତା କେଚି କେଚି କରି ଏନ୍ତା ବିଲେଇ ଦେଲେ ଟମାଟର ଗୁଡ଼ାକ ସବୁ ବିଲେଇ ଯିବା। ଦେଖୁନ୍, ଇଟା ଏନ୍ତା ବିଲେଇ ବିଲେଇ କରି ପାତିଆଥି। ଇଟା ଆଉ ଟିକେ ପାନିଟା ଅଣ୍ଟବା ହେଲେ ଇଟା ଭଲ୍ ଲାଗ୍ବା। ଇଟା ଦେଖୁନ୍, ଇଟା ଟମାଟର ଗୁଡ଼ାକ ସବୁ ବିଲି ଗଲାନ। ଏଖେନ୍ ଖାଲି ଇଟା ଅଣ୍ଟବା ହେଲେ ହେଲା। ଦେଖୁନ୍, ଇଟା ହେଇଗଲା। ବେଶୀ ଶୁଖିଗଲେ ବି ଭଲ୍ ନି ଲାଗେ। ଇଟା ଭାତ୍ ସଙ୍ଗେ ବି, ଶୁଖା ଭାତ୍ ସଙ୍ଗେ ବି ସାନିକି ଖାଇ ପାରବେ, ଆଉ ପଖାଲ୍ ସଙ୍ଗେ ବି ଭଲ୍ ଲାଗ୍ସି ଇଟା। ଦେଖୁନ୍, ଇଟା ହେଣ୍ଡୁଆ ପାତଲ୍ ଚୁଟପୁଟା ଇଟା ବନିକି ରେଡି ହେଇଗଲା। ମୁଇଁ ଏତ୍କି ନ ରଖ୍ବି, ମତେ ଏତ୍କି କର୍ ଭଲ୍ ଲାଗ୍ସି, ପୁରା ଶୁଖା ହେଇଗଲେ ଭଲ୍ ନି ଲାଗେ। ଆପଣମାନେ ଯେନ୍ତା ଶୁଖା ଚାହେବେ ଶୁଖା କରବେ, ନି ହେଲେ ଏତ୍କି ବି ପାଏନ୍ ପାଏନ୍ ଥିଲେ ବି ସେଟା ଭଲ୍ ଲାଗ୍ବା। ବେଶୀ ପାଏନ୍ ନିନ, ଚୁଟପୁଟା ଅଛେ ପୁରା ଇଟା। ଏଟାକେ କହେସନ୍ ହେଣ୍ଡୁଆ ପାତଲ୍ ଚୁଟପୁଟା। ଏଇଟା ମୁଇଁ ବାଢ଼ିକି ଦେଖେଇ ଦଉଛେଁ। ଦେଖୁନ୍, ଇଟା ହେଣ୍ଡୁଆ ପାତଲ୍ ଚୁଟପୁଟା ବନିକି ରେଡି ହେଇଗଲା। ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ଆଉ ଇ ରେସିପିଟା ବନେଇକିରି ଖାଇକି ବି ଦେଖିବେ, ଇଟା ଭଲ୍ ଲାଗ୍ସି। ଆଉ ଖାଇବେ ଆଉ କହେବେ କମେଣ୍ଟ କରିକି କେନ୍ତା ଲାଗୁଛେ ରେସିପିଟା। ଆଉ ଭିଡ଼ିଓଟା ଆଜ୍ ଇନେ ରଖମା, ଆଉ କାଲ୍‌କେ ଫେର୍ ନୂଆ ରେସିପି ସଙ୍ଗେ ମୁଇଁ ଆସ୍‌ବି ଆପଣଙ୍କର ସାଙ୍ଗେ, ଫେର୍ ନୂଆ ରେସିପି ଦେଖାବି। ଆଉ ନମସ୍କାର।